ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାର ଆଏଜ୍ ହଉଛେ 8 ନମ୍ବର ଦିନ। ଆଉ ଆଏଜକା କୃଷ୍ଣଙ୍କର ପାଦ ଚିହ୍ନ ଦେଖିକରି ଆତ୍ମବିଭୋର ହେଇ ପଡ଼ିଛନ୍ ମହାମନ୍ତ୍ରୀ ଅକ୍ରୁର। ଆଡ଼େ ଯଦି କହେମା ବେଲେ ଆଜି ବ୍ରାହ୍ମଣୀ ମା ମାନେ ରହିଛନ୍, ଯାଙ୍କର ହାତୁ ଆଜି ଭଗବାନ କୃଷ୍ଣ ଖେଲୁଥିଲା ବେଲକେ ଅଥା ହେଇକରି ଆସବେ, ତାଙ୍କୁ ଭୋକ୍ ଲାଗବା, ଖାଇବାର ଲାଗି ଆଏବେ। ସେ ମା ମାନେ ବସିଛନ୍, ଦେଖିପାରୁଥିବେ ଭିନ୍ ଭିନ୍ ରକମର ଖାଇବାର ଜିନିଷ ରଖିକରି ଏଠାନେ ବସିଛନ୍। ତାଙ୍କର ପ୍ରତିକ୍ରିୟା ନେମା ଯେ କାଣା କହେବେ, ଆଜିର କାଣା କାର୍ଯ୍ୟକ୍ରମ ରହିଛେ, କେନ୍ତା କାଣା କୃଷ୍ଣ ପ୍ରଭୁ ଆଏସନ୍, ତାଙ୍କୁ କେନ୍ତା ଭୋଜନ ମାଗବେ, ନିହାତି ଭାବେ ପଚରାମା, କିଛି ପ୍ରତିକ୍ରିୟା ବି ନେମା। ଆଉ ତାର ଆଗରୁ ଦେଖିପାରୁଥିବେ ଯେ ସବୁ ପ୍ରକାର ଭିନ୍ ଭିନ୍ ଜିନିଷ ରଖିଛନ୍, ଯେନ୍ଟା କି କୃଷ୍ଣ ମହାପ୍ରଭୁଙ୍କୁ ଖାଇବାର ଲାଗି ଭଲ୍ ଲାଗ୍ସି। ପ୍ରତିକ୍ରିୟା ନେମା ନିହାତି ଭାବେ ଯେ କାଣା କହୁଛନ୍। ଆଉ ସେ ଆଜି କାଣା କାଣା ହେବାର ଅଛି? ଆଜିକା ହେବା ଆମର୍ ବ୍ରାହ୍ମଣୀ ମାନେ ପୂଜା, ଶ୍ରୀକୃଷ୍ଣ ଭଗବାନ ଆସବେ, ବହୁତ ଖେଲି ବୁଲି ଅଥା ହେଇକରି ଆସିକରି ଯେତେବେଲେ ଆସବେ, ଭୋକରେ ଆସବେ, ଆମେ ବ୍ରାହ୍ମଣୀ ମାନେ ତାଙ୍କୁ ପଇସା ମାଗି ଆଇବେ ବେଲେ ଆମେ ତାଙ୍କୁ ଭେଟମୁ ଭଗବାନକୁ, ଆଉ ଆମେ ତାଙ୍କୁ ପୂଜା କରମୁ, ପୂଜା ଅର୍ଚ୍ଚନା କରମୁ ଆଉ ଭୋଗ ଦେମୁ। ଆଉ ତାପରେ କୋଲି କିଣି ଯିବେ, ସେତେବେଳେ ତାଙ୍କ ପାଖେ ପଇସା ନାଇଁ ବେଲେ ଧାନ, ବିରି, ମୁଗ ନେବେ ଆମନୁ ଆଉ ଶବରୀ ମାନଙ୍କନୁ କୋଲି ଘିନିକି ଖାଇବେ। ନିହାତି ଭାବେ ଦେଖିପାରୁଥିଲେ ଯେ ଆଜିର ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାର ଦେଖୁନ୍ ଦେଖୁନ୍ 8 ନମ୍ବର ଦିନ ହେଇଯାଇଛେ। ମାଉସୀ, କେତେ ଖୁସି ଲାଗ୍ସି ଆଜି? ଆମକୁ ବହୁତ ଖୁସି ଲାଗ୍ସି। ଆଉ ଇ ଦିନକେ ଆମେ ବରଷ ସାରା ଟାକିଥିସୁଁ ଯେ ଭଗବାନ ଶ୍ରୀକୃଷ୍ଣ କେଭେ ଆମର ରମାପାଲିନୁ ଅବତାର ଗ୍ରହଣ ନେବେ ଆର୍ ଆମେ ବ୍ରାହ୍ମଣୀ ହେଇକରି ତାଙ୍କୁ ଭୋଜନ କରାମୁ ବୋଲିକରି। ନିହାତି ଭାବେ ଦେଖୁଥିଲେ ଯେ କେନ୍ତା ହିସାବେ ବ୍ରାହ୍ମଣୀ ଭୋଜନ ଆଜି ଅଛେ। ଆଉ ଯଦି କହେମା ବେଲେ ଆଜ୍ କଂସର ମହାମନ୍ତ୍ରୀ ଅକ୍ରୁର ଆଜି ଆସବେ ଚିଟଉ ଦେବାର୍ ଲାଗି, ଯେ ଧନୁଯାତ୍ରାକେ ଡକେଇଛନ୍ ମହାରାଜ କଂସ କୃଷ୍ଣ ବଳରାମକୁ, ସେଥିର୍ଲାଗି ଆଜି ଚିଟଉ ଦେବେ। ଆଉ ତାର୍ ସାଙ୍ଗେ ଯେନ୍ ଅକ୍ରୁର ବାଟେ ଆସଲା ବେଲକେ କୃଷ୍ଣଙ୍କର ପାଦ ଚିହ୍ନ ଦେଖିକରି ଭାବ ବିହ୍ୱଳିତ ହେଇ ପଡ଼ବେ। ଆର୍ ଇହାଛିନି ଦେଖିପାରୁଥିବେ ଯେ ଆମେ ରହିଛୁଁ ବରଗଡ଼ର ଯେନ୍ ରହିଛେ ଗୋପପୁର ଠାନେ ରହିଛୁଁ। ଯମୁନା ନଦୀ ପାର ହେଇକରି ମହାମନ୍ତ୍ରୀ ଅକ୍ରୁର ଆସବେ ଆରେ ବ୍ରାହ୍ମଣୀ ମାନଙ୍କରନୁ ଭୋଜନ କରବେ। ତାର୍ ପରେ ଆଜି 8 ନମ୍ବର ଦିନେ ଅଛେ ଯେ ଶବରୀନୁ ଅଇଁଠା କୋଳି ଖାଇବେ, ତାର୍ ସାଙ୍ଗେ ଅନ୍ଧ ବ୍ରାହ୍ମଣକେ ଚକ୍ଷୁଦାନ ଦେବେ। ଭିନ୍ ଭିନ୍ ଜିନିଷ ଆଜିର ଦିନେ ଦେଖବାର୍କେ ମିଲିଥିସି। ଆଉ ସିଆଡ଼େ ଯଦି କହେମା ବେଲେ ଦେଖିପାରୁଥିବେ ଯେ ଯେନ୍ ବ୍ରାହ୍ମଣୀ ମା ମାନେ ରହିଛନ୍, ତାଙ୍କରନୁ ଆଜି ମହାପ୍ରଭୁ ଘିନିକରି କୋଳି ଖାଇବେ। ଆଉ ତାର୍ ପରେ ଦେଖିପାରୁଥିବେ ଏଛିନି କେନ୍ତା ରହିଛେ ଇନର୍ ମାହୋଲ, ସମସ୍ତେ ବନେ ଉଷ ତୃଷ୍ଣା କେତେ ଆସୁଛନ୍। ଆଉ ଆଜିର୍ ଦିନ ହଉଛେ ବରଗଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରାର 8 ନମ୍ବର ଦିନ। ଆଉ ଆଜି ଭିନ୍ ଭିନ୍ ଜିନିଷକେ ଆଜି ଦେଖବାର୍ ଲାଗି ମିଲିଥିସି। ଆଉ ଯଦି କହେମା ବେଲେ ଦିନୁ ଦିନକେ ଭିଡ଼ ବଢ଼ି ବଢ଼ି ଚାଲିଛେ, କାଏଁ ଯେ କି ଆର୍ କମ୍ ଦିନ ରହିଲା। ଦେଖୁନ୍ ଦେଖୁନ୍ 8 ଦିନ ହେଇଗଲାନ, ଆର୍ ବହୁତ କମ୍ ଦିନ ରହିଛେ, ସେଥିର୍ ଲାଗି ଦର୍ଶକ ମାନଙ୍କର ବି ବନେ ଭିଡ଼ ଦେଖବାର୍ ଲାଗି ମିଲୁଛେ। ବରଗଡ଼ନୁ କ୍ୟାମେରା ପର୍ସନ ଅଜିତଙ୍କର ସାଙ୍ଗେ ଶୁଭଶ୍ରୀ ବାରିକ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।